ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ସବୁଠୁ ସହଜ ଉପାୟରେ ଚିକେନ୍ ଆଳୁ ଝୋଳର ରେସିପି ଆଉ ଗରମ ଗରମ ଭାତ ସାଙ୍ଗେ ବହୁତ ହି ବଢ଼ିଆ ଲାଗ୍ବା। ଆପଣମାନେ ବି ରେସିପି ଥରେ ଟ୍ରାଏ କରୁନ୍ ଇ ପ୍ରୋସେସରେ। ଆଜିର ଇ ରେସିପି ଆପଣମାନକୁ ପସନ୍ଦ ଆଇଲେ ଲାଇକ୍, ସେୟାର, କମେଣ୍ଟ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବି ବିଲକୁଲ ନାଇଁ ଭୁଲବେ। ତ ଚାଲୁନ୍, ଡେରି ନାଇଁ କରିକି ଚିକେନ୍ ଆଳୁ ଝୋଲ ବନାବାର ପ୍ରୋସେସକେ ଆମେ ଆରମ୍ଭ କର୍ମା। ଇନେ ନେଇଯାଇଛେ ମୁଇଁ ହାଫ୍ କେଜି ପାଖାପାଖି ଚିକେନ୍। ଧୁଇ ସାରଲା ପରେ ଫାଳେ ଲେମ୍ବୁର ଜୁସ୍‌କେ ଇନେ ଆଡ୍ କରିକି ଭଲ୍ କରି ମିଶେଇ ଦେଇଛେଁ। କଭର କରିକି 10 ମିନିଟ୍ ପାଖାପାଖି ସାଇଡ୍ କରିକି ରଖିଦେଇଥିଲି। ଆଉ ଇନେ ମୁଇଁ ଆପଣମାନକେ 10 ମିନିଟ୍ ପରେ କଭର ଖୁଲିକି ଦେଖେଇ ଦଉଛେଁ। ଆଉ ଇନେ ଇ ସାଇଡ୍‌ରେ ମୁଇଁ ନେଇଯାଇଛେଁ ସିଝା ଆଳୁ ନେଇଯାଇଛେଁ। ମିଡିୟମ ସାଇଜର ଆଳୁକେ ଏନ୍ତା ଭଲ୍ କରି ଧୁଇ ଦେଇଥିଲି। ଧୁଇ ସାରଲା ପରେ ଏନ୍ତା ଦୁଇ ଫାଲ କରିକି ଫ୍ରାଏ କରିକିନା ନେଇଯାଇଛେଁ, ଦେଖିପାରୁଥିବେ। ତ ଚାଲୁନ୍, ଚିକେନ୍ ବି କ୍ଲିନ୍ ହେଇଯାଇଛେ ଆଉ ଆଳୁ ବି ଫ୍ରାଏ ହେଇଯାଇଛେ, ରେଡି ହେଇଯାଇଛେ ସବୁ ଜିନିଷ୍। ତ ଚାଲୁନ୍, ଇ ସବୁକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଏବେ ଆମେ ଯିମା ରାନ୍ଧବାର୍ ପ୍ରୋସେସକେ ଆରମ୍ଭ କର୍ମା। ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ। କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି, ଲୋ ଫ୍ଲେମ୍‌ରେ ରଖିଦେଇଛେଁ। କଢ଼େଇ ହାଲକାରେ ଗରମ ହେଇଯାଇଛେ। ଆଉ ଇନେ ମୁଇଁ ରିଫାଇନ୍ ତେଲ୍ ନେଇଯାଇଛେଁ, ଆପଣମାନେ ସୋରିଷ ତେଲ୍ ବି ଆଡ୍ କରିପାରବେ। ତେଲ୍ ଯେତେବେଲେ ଗରମ ହେଇଗଲା ପରେ ଆମେ ଇନେ ଆଡ୍ କରିଦେମା ଗୋଟା ଗରମ ମସଲା। ଗୋଟା ଗରମ ମସଲାରେ ମୁଇଁ ଇନେ କାଁ କାଣା ନେଇଛେଁ, ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆପଣମାନଙ୍କର ପାଖେ କେନ୍ସି ବି ଗରମ ମସଲା, ଗୋଟା ଗରମ ମସଲା ଆଭେଲେବଲ୍ ଥିବା, ସବୁ ଗୋଟା ଗରମ ମସଲା ଆପଣମାନେ ଆଡ୍ କରିପାରବେ। ତ ଚାଲୁନ୍, ଏଇ ସବୁ ଗୋଟା ଗରମ ମସଲାକେ ଆଡ୍ କରିଦେମା ଆଉ ଆମେ କିଛି ସେକେଣ୍ଡ ଭାଜି ହେବାର୍ ଲାଗି ଛାଡ଼ିଦେମା। ଗୋଟା ଗରମ ମସଲା ସବୁ କିଛି ସେକେଣ୍ଡ ଭାଜି ହେଇ ସାରଲା ପରେ ଆମେ ଇ ପଏଣ୍ଟରେ ଆଡ୍ କରିଦେମା କଟା ପିଆଜ ଆଉ ତାର୍ ସାଙ୍ଗେ କଞ୍ଚା ଲଙ୍କା। ଇନେ ମୁଇଁ ନେଇଯାଇଛେଁ କଞ୍ଚା ଲଙ୍କା, ଚିରି କରି ନେଇଯାଇଛେଁ ଟିକେ। ଆଉ ପିଆଜ ନେଇଯାଇଥିଲି ଦୁଇରୁ ତିନିଟା ବଡ଼ ସାଇଜର ପିଆଜକେ ଏନ୍ତା ସ୍ଲାଇସ୍‌ରେ କାଟିକି ନେଇଯାଇଛେଁ। ତ ଚାଲୁନ୍, ପିଆଜ ଆଉ କଞ୍ଚା ଲଙ୍କା ଆଡ୍ କରି ସାରଲା ପରେ ଆମେ ଭାଜିଦେମା ପୁରା ସଫ୍ଟ ହେବାର୍ ତକ୍। ଆଉ ଏଇଟା ଦେଖିପାରୁଥିବେ ଆପଣମାନେ, ପିଆଜ ବି ପୁରା ହାଲକାରେ ଲାଲ ଲାଲ ହେଇକି ଭାଜି ହେଇଯାଇଛେ ବହୁତ ଭଲ ଭାବରେ। ତ ଚାଲୁନ୍, ଏବେ ମୁଇଁ ଫ୍ଲେମ୍‌କେ ରଖି ଦଉଛେଁ ଲୋ ଫ୍ଲେମ୍‌ରେ। ପିଆଜ ଏନ୍ତା ଲାଲ ହେଇକି ଭାଜି ଆସଲା ପରେ ଆମେ ଇ ପଏଣ୍ଟରେ ଆଡ୍ କରିଦେମା ଅଦା ଆଉ ରସୁଣର ଏନ୍ତା ପେଷ୍ଟ। ମୁଇଁ ଇନେ ଅଦା ଆଉ ରସୁଣକେ ଟିକେ ଛେଚିକି ନେଇଯାଇଥିଲି, ଆଉ ବଡ଼ ଚାମଚରେ 1 ଚାମଚ ପାଖାପାଖି ହେବା ଏଇଟା। ତ ଚାଲୁନ୍, ଅଦା ରସୁଣ ଆଡ୍ କରି ସାରଲା ପରେ ଆମେ 1 ମିନିଟ୍ ପାଖାପାଖି ଲୋ ଫ୍ଲେମ୍‌ରେ ଭାଜିଦେମା। ତ ଚାଲୁନ୍, ଏବେ ଆମେ ଫ୍ଲେମ୍‌କେ ରଖିଦେମା ଲୋ ଫ୍ଲେମ୍‌ରେ। ଆଉ ଇନେ ମୁଇଁ ଆଡ୍ କରି ଦଉଛେଁ ହଲ୍‌ଦି ପାଉଡର। ହଲ୍‌ଦି ପାଉଡର ଆଡ୍ କରି ସାରଲା ପରେ କଶ୍ମୀରୀ ରେଡ୍ ଚିଲି ପାଉଡର ନେଇଯାଇଛେଁ ଭର୍ତ୍ତି କରିକି 1 ଚାମଚ ପାଖାପାଖି, ଦେଖିପାରୁଥିବେ। ଆଉ ଯଦି ରାଗ ପସନ୍ଦ, ତାହେଲେ ଆପଣମାନେ ରେଡ୍ ଚିଲି ପାଉଡର ବି ଇ ପଏଣ୍ଟରେ ଆଡ୍ କରିପାରବେ। ତ ଚାଲୁନ୍, ମୁଇଁ ଏନ୍ତା ମିଶେଇ ଦଉଛେଁ। ମିଶେଇ ଦେଇ ସାରଲା ପରେ ଆମେ କଟା ଟମାଟୋ ଆଡ୍ କରିଦେମା। ଗୋଟେ ବଡ଼ ସାଇଜର ଟମାଟୋକେ ମୁଇଁ ଧୁଇ କରି ଏନ୍ତା ସ୍ଲାଇସ୍‌ରେ କାଟିକି ନେଇଯାଇଥିଲି। ସେ ଟମାଟୋକେ ଇନେ ମୁଇଁ ଆଡ୍ କରି ଦଉଛେଁ ଆଉ ଭଲ୍ କରି ଆମେ ମିଶେଇ ଦେମା। ତ ଚାଲୁନ୍, ଏବେ ମୁଇଁ ଇନେ ପାଏନ୍ ଟିକେ ଆଡ୍ କରି ଦଉଛେଁ, 2ରୁ 3 ଚାମଚ ପାଖାପାଖି। ପାଏନ୍ ଆଡ୍ କରି ସାରଲା ପରେ ଭଲ୍ କରି ଆମେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଇନେ ସ୍ୱାଦ ଅନୁସାରେ ନୁନ୍ ଟିକେ ଆଡ୍ କରିଦେମା। ଆଉ ଯଦି ଦରକାର ପଡ଼ଲେ ଆମେ ପରେ ନୁନ୍ ଆଡ୍ କରିପାରମା। ତ ଚାଲୁନ୍, ନୁନ୍ ଆଡ୍ କରି ସାରଲା ପରେ ଆଉ ଥରେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଲୋ ଫ୍ଲେମ୍‌ରେ ରଖିକି କଭର କରିକି ଆମେ ଟମାଟୋକେ ସଫ୍ଟ ହେବାର୍ ତକ୍ କୁକ୍ ହେବାର୍ ଲାଗି ଛାଡ଼ିଦେମା। 2 ମିନିଟ୍ ପାଖାପାଖି ହେଇଯାଇଛେ। କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ଦେଖିପାରୁଥିବେ, ଟମାଟୋ ବହୁତ ଭଲ ଭାବରେ ସଫ୍ଟ ହେଇଯାଇଛେ। ତ ଚାଲୁନ୍, ଇନେ ମୁଇଁ ଆଗରୁ ଫ୍ଲେମ୍‌କେ ରଖିଦେଇଛେଁ ଲୋ ଫ୍ଲେମ୍‌ରେ। ଆଉ ଥରେ ଭଲ୍ କରି ମୁଇଁ ମିଶେଇ ଦଉଛେଁ। ଆଉ କଲର୍ ବି ବହୁତ ହି ବଢ଼ିଆ ପଲେଇ ଆସିଛେ, ଦେଖିପାରୁଥିବେ। ମସଲାକେ ଆପଣମାନେ ଯେତେ ଭଲ ଭାବରେ ଭାଜି ପାରବେ ବା କଷି ପାରବେ, ସେତ୍କି ଚିକେନର ଟେଷ୍ଟ ଆଏବା। ତ ଚାଲୁନ୍, ଏଇ ପଏଣ୍ଟରେ ମୁଇଁ ଆଡ୍ କରି ଦଉଛେଁ ଡ୍ରାଇ ମସଲା ସବୁ। ଡ୍ରାଇ ମସଲାରେ ଇନେ ମୁଇଁ ନେଇଯାଇଛେଁ ଧନିଆ ପାଉଡର ନେଇଯାଇଛେଁ 1 ଚାମଚ, ତାର୍ ସାଙ୍ଗେ ଇନେ ଜିରା ପାଉଡର ବି 1 ଚାମଚ ନେଇଯାଇଛେଁ। ଆଉ ଇନେ ଧନିଆ ପାଉଡର ମତେ ଟିକେ କମ୍ ଲାଗଲା, ତ ମୁଇଁ ଇନେ ହାଫ୍ ଚାମଚ ଆଉ ଟିକେ ନେଇଯାଇଛେଁ ଧନିଆ ପାଉଡର। ଆଉ ତାର୍ ସାଙ୍ଗେ ଇନେ ନେଇଯାଇଛେଁ ଚିକେନ ମସଲା 1 ଛୋଟ ଚାମଚ। ଏତ୍କି ଡ୍ରାଏ ମସଲା ଆଡ୍ କରି ସାରଲା ପରେ ଭଲ୍ କରି ଆମେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆଉ ଟିକେ ଇନେ ଆମେ ପାଏନ୍ ଆଡ୍ କରିଦେମା ଇ ପଏଣ୍ଟରେ। ପାଏନ୍ ଆଡ୍ କରି ସାରଲା ପରେ ଆଉ ଥରେ ଭଲ୍ କରି ମିଶେଇ ଦେମା। ଆଉ ମିଶେଇ ଦେଇ ସାରଲା ପରେ 1ରୁ 2 ମିନିଟ୍ ପାଖାପାଖି ଆମେ ଲୋ ଫ୍ଲେମ୍‌ରେ କୁକ୍ ହେବାର୍ ଲାଗି ଛାଡ଼ମା। ଆଉ ଇନେ ଦେଖିପାରୁଥିବେ, 2 ମିନିଟ୍ ପାଖାପାଖି ହେଇଯାଇଛେ ଆଉ ମସଲା ବି ବହୁତ ଭଲ୍ ଭାବରେ କଷି ହେଇଯାଇଛେ। ମସଲା ଆଉ ତେଲ୍ ପୁରା ସେପାରେଟ୍ ହେଇଯାଇଛେ, ଦେଖିପାରୁଥିବେ ଇନେ। ଆଉ କଲର୍ ବି ବହୁତ ହି ବଢ଼ିଆ ପଲେଇ ଆସିଛେ। ତ ଚାଲୁନ୍, ଇ ପଏଣ୍ଟରେ ଆମେ ଚିକେନକେ ଆଡ୍ କରିଦେମା। ଚିକେନ ଆଡ୍ କରି ସାରଲା ପରେ ବହୁତ ଭଲ୍ ଭାବରେ ଆମେ ମିଶେଇ ଦେମା ମସଲା ସାଙ୍ଗେ। ମସଲା ସାଙ୍ଗେ ଚିକେନକେ ବହୁତ ଭଲ ଭାବରେ ମୁଇଁ ମିଶେଇ ଦେଇଛେଁ। ମିଶେଇ ଦେଇ ସାରିଲା ପରେ ଲୋ ଟୁ ମିଡ଼ିୟମ୍ ମଝିରେ ରଖିଦେମା ଆଉ ଆମେ କଭର କରିକି କୁକ୍ ହେବାର୍ ଲାଗି ଛାଡ଼ିଦେମା। ଆଉ ମଝି ମଝିରେ ଆପଣମାନେ ଚେକ୍ କରି ଦଉଥିବେ ଆଉ ଭଲ କରି ମିଶେଇ ଦଉଥିବେ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ କଭର କରି ଦଉଛେଁ ଆଉ କୁକ୍ ହେବାର୍ ଲାଗି ଛାଡ଼ି ଦଉଛେଁ 3ରୁ 4 ମିନିଟ୍ ପାଖାପାଖି। ଆଉ ଇନେ ମୁଇଁ ଆଉ ଥରେ ଆପଣମାନକେ ଦେଖେଇ ଦଉଛେଁ, 4 ମିନିଟ୍ ପାଖାପାଖି ହେଇଗଲାନ। ଆଉ ଏନ୍ତା ମଝି ମଝିରେ ଆପଣମାନେ ଚେକ୍ କରି ଦଉଥିବେ, ନହେଲେ ତଲେ ଲାଗିଯିବା। ଆଉ ଯଦି ଦରକାର ପଡ଼ଲେ ଟିକେ ଟିକେ ଗରମ ପାଏନ୍ ଆପଣମାନେ ଆଡ଼୍ କରି ଦଉଥିବେ। ଆଉ ଥରେ ମୁଇଁ ଇନେ କୁକ୍ ହେବାର୍ ଲାଗି ଛାଡ଼ି ଦଉଛେଁ 5ରୁ 6 ମିନିଟ୍ ପାଖାପାଖି ଲୋ ଫ୍ଲେମ୍ରେ। 4ରୁ 5 ମିନିଟ୍ ପାଖାପାଖି ହେଇଯାଇଛେ। କଭର ଖୋଲିକି ମୁଇଁ ଆପଣମାନକେ ଦେଖେଇ ଦଉଛେଁ ଇନେ। ତ ଚାଲୁନ୍, ଏବେ ଆମେ ଆଡ଼୍ କରିଦେମା ଇ ପଏଣ୍ଟରେ ଫ୍ରାଏ କରିକି ରଖିଥିଲୁ ସେ ଆଳୁ ସବୁକେ। ଆଳୁ ସବୁ ଆଡ଼୍ କରି ସାରିଲା ପରେ ଚିକେନ, ଆଳୁ, ମସଲା ସଙ୍ଗେ ବହୁତ ଭଲ ଭାବରେ ଆମେ ମିଶେଇ ଦେମା। ଆଳୁକେ ଚିକେନ ସାଙ୍ଗେ ଭଲ କରି ମିଶେଇ ଦେଇ ସାରିଲା ପରେ ଆମେ 2 ମିନିଟ୍ ପାଖାପାଖି ଲୋ ଟୁ ମିଡ଼ିୟମ୍ ମଝିରେ ରଖିକି କୁକ୍ ହେବାର୍ ଲାଗି ଛାଡ଼ିଦେମା। ତ ଇନେ ଦେଖିପାରୁଥିବେ, 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ ଭାବରେ ଭାଜି ହେଇଯାଇଛେ। ତ ଚାଲୁନ୍, ଏବେ ମୁଇଁ ଇ ପଏଣ୍ଟରେ ଗରମ ପାଏନ୍ ୟୁଜ୍ କରୁଛେଁ। ଆମେ ଇନେ ଗରମ ପାଏନ୍ ଆଡ଼୍ କରିଦେମା 2 ଗ୍ଲାସ୍ ପାଖାପାଖି, ଯେହେତୁ ଇନେ ମୁଇଁ ଚିକେନ ଆଳୁ ଝୋଲ ରେଡ଼ି କରୁଛେଁ। ଆଉ ଆପଣମାନେ ଚିକେନକେ କଷି ସାରିଲା ପରେ ଗରମ ପାଏନ୍ ଆଡ଼୍ କରୁନ୍, ବହୁତ ହି ବଢ଼ିଆ ଟେଷ୍ଟ ଆଏବା। ତ ଇନେ ମୁଇଁ ଗରମ ପାଏନ୍ 2 ଗ୍ଲାସ୍ ପାଖାପାଖି ଆଡ଼୍ କରି ଦଉଛେଁ। ଗରମ ପାଏନ୍ ଆଡ଼୍ କରି ସାରିଲା ପରେ ସବୁ ଜିନିଷକେ ଭଲ୍ କରି ଆମେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା। 6ରୁ 7 ମିନିଟ୍ ପାଖାପାଖି ବଏଲ୍ ଆଇବାର୍ ଲାଗି ଛାଡ଼ମା। ଆଉ ଇନେ ମୁଇଁ କଭର ଖୋଲିକେ ଆପଣମାନକେ ଦେଖେଇ ଦଉଛେଁ, 7ରୁ 8 ମିନିଟ୍ ପାଖାପାଖି ହେଇଯାଇଛେ। ଆଉ ବହୁତ ଭଲ୍ ଭାବରେ କୁକ୍ ହେଇଯାଇଛେ ଚିକେନ୍ ଆଳୁ, ଆଉ ବହୁତ ଭଲ୍ ଭାବରେ ରେଡ଼ି ହେଇଯାଇଛେ, ଦେଖିପାରୁଥିବେ ଇନେ। ତ ଚାଲୁନ୍, ଫ୍ଲେମ୍କେ ମୁଇଁ ରଖି ଦଉଛେଁ ଲୋ ଟୁ ମିଡ଼ିୟମ୍ ମଝିରେ। ଆଉ ଆମେ ଇ ପଏଣ୍ଟରେ ଆଡ଼୍ କରିଦେମା ଗରମ ମସଲା 1/4 ଟି ସ୍ପୁନ୍। ଗରମ ମସଲା ଆଡ଼୍ କରି ସାରିଲା ପରେ ଆଉ 2ରୁ 3 ମିନିଟ୍ ପାଖାପାଖି ଆମେ ଲୋ ଫ୍ଲେମ୍ରେ ବଏଲ୍ ହେବାର୍ ଲାଗି ଛାଡ଼ିଦେମା। ଆଉ 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ, ଇନେ ବହୁତ ଭଲ୍ ଭାବରେ ବଏଲ୍ ଆସିଯାଇଛେ ଆଉ ରେଡ଼ି ହେଇଯାଇଛେ ଗରମା ଗରମ ଚିକେନ୍ ଆଳୁ ଝୋଳର ରେସିପି। ଆଶା କରୁଛେଁ ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଇଥିବା। ଆପଣମାନେ ଭିଡ଼ିଓକେ ଏଣ୍ଡ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆଜିର ଇ ରେସିପି ଆପଣମାନକେ ପସନ୍ଦ ଆଇଥିଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ଆପଣମାନେ ବି ଚିକେନ୍ ଆଳୁ ଝୋଲର ରେସିପି ଟ୍ରାଏ କରୁନ୍ ଆଉ ଗରମ ଗରମ ଭାତ ସାଙ୍ଗେ ଆପଣମାନେ ବି ଏନ୍ଜୟ କରୁନ୍। ଆଶା କରୁଛେଁ ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଇଥିବା। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ, ସହଜିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.